ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଉ ଇଟା ହଉଛେ ଶନିବାର ଦିନର୍ ଭିଡିଓ। ତ ଶିବାଂଶକେ ବହୁତ ଜର୍ ହଉଥିଲା, ତ ମୁଇଁ ଭିଡିଓ କରି ନା ପାରୁଥାଇ। କାଁ କରବେ, ଛୁଆମାନଙ୍କୁ ବହୁତ ପୁରା ସବୁ ଛୁଆମାନଙ୍କୁ ଇହାଦେ ଇଟା ଥଣ୍ଡା ଜର୍ ମାନେ ହଉଛେ। ବର୍ଷା ବର୍ଷି ହେଇଯାଉଛେ କିନି, ବେଲେ ଛୁଆମାନଙ୍କର୍ ଦିହି ମାନେ ଏନ୍ତା ହଉଛେ। ତ ଆପଣ ସମସ୍ତେ ଇଟା ଭଗବାନଙ୍କୁ ଦର୍ଶନ କରୁନ୍, ଆଉ ଭଗବାନ ସମସ୍ତଙ୍କୁ ଭଲସେ ରଖିଥାଉନ୍। ଆଉ ଇଟା ଚୈତ ମାସ ହେଇଗଲାନ, ସବୁ ମଙ୍ଗଳବାର ମାନେ ଇଟା କର୍ମା ସମସ୍ତେ। ମୁଇଁ ଚାରି ପାଲି କରସି ଚୈତ ମାସରଟା ଆଉ ଦଶରାର। ଆମର୍ କୁନୁକେ ଦେଖୁନ୍, କେନ୍ତା ମସ୍ତ ଖେଲୁଛେ ଯେ। ବାବୁ, ଇଆଡ଼େ ଦେଖି, ଇଆଡ଼େ ଦେଖି, ଇଆଡ଼େ ଦେଖି। ହି ହି ହି। ଆଉ ଆଜି ନାସ୍ତାରେ ଏଇଟା ଚକେଲ୍ ବନେଇ ଦେଇଥିଲୁ। ଶନିବାର ଦିନ ଭଲ୍ ନାଇଁ ଲାଗତେ ଛୁଆମାନଙ୍କୁ। କାଁ କରବେ, ବାବୁ ଏଇଟା ପଖାଲ୍ ଖାଇମି କହେଲା, ତ ଏଇଟା ମୁଇଁ ତାର୍ ଲାଗି ଆଲୁ ଭର୍ତ୍ତା ଆଉ ଏଇଟା ଶାଗ୍ କରିଦଉଛେଁ। ଭାଜି ଶାଗ୍କେ ପିଆଜ୍ ଆଉ ହେ ମିର୍ଚା, ଲେସୁନ୍ ଏଇଟା ସବୁ ଦେଇକରି ଏଇଟା କରିଦଉଛେଁ। ପଖାଲ୍ ଭାତ୍ ଖାଇମି ମା କହେଲା, ବେଲେ ଏଇଟା ଆଲୁ ଭର୍ତ୍ତା ଆଉ ଏଇଟା ଭାଜି ଶାଗ୍ କରିଦଉଛେଁ। ଆଉ ବାଇଗନ୍ ଭାଜି ଦେମି ତାର୍ ଲାଗି କହିଛେ। ଆଉ ମୁନଗା ଭଜା ଖାଇମି କହେଲା। ଆଉ ଖଟା, ପାତଲ୍ ଖଟା, ଖଟାରେ ପିଆଜ୍ ଦେବ ମା କହେଲା, ହଁ କହେଲି। କାହିଁର୍ ଖାଏତା, ଖାଏଲା ନାଇଁ। ଜର୍ ଆନୁଥିଲେ ହେନ୍ତା ଲାଗ୍ସି। ଜର୍ ଲାଗି ତାହାକେ ନାଇଁ ଖୋଉଥାଇ, କିଛି ନାଇଁ ଖାଉଥାଇ। ଆଉ ଭାଜି ଶାଗ୍କେ କାହାକେ ଏନ୍ତା ଭଲ୍ ଲାଗ୍ସି ଖଡିକିରି? ମତେ ତ ବହୁତ ଭଲ୍ ଲାଗ୍ସି। ଆଉ ମାଖନ୍ ବାଇଗନ୍ ଦେଲେ ବି ଭଲ୍ ଲାଗ୍ସି, ବାକି ଇଟା ବେଶୀ ଭଲ୍ ଲାଗ୍ସି ପିଆଜ୍ ଦେଇକିରି କଲେ। ତାପରେ ଇଟା ମୁନଗାକେ ସୁରସୋ ବଟା ଆଉ ଏ ଜିରା, ଲେସୁନ୍, ପିଆଜ୍, ସୁରସୋ ବି ଟିକେ ଦିଆ ହେଇଥିଲା, ଜିରା ବି ଦୁଇଟା ମିକ୍ସ କରା କରିକିରି। ଆଉ ଏଇଟା ଦେଖୁନ୍, ବାବୁର ପଖାଲ୍ ରେଡି। ଟିକେ ନ ଖାଏଲା, ତାର୍ ମୁହଁକେ ଭଲ୍ ନାଇଁ ଲାଗୁଥାଇ ଏତ୍କି ବେଲେ, ତ ନାଇଁ ଖାଉଥାଇ। କାଁ କରବି, ଭଲ୍ ନାଇଁ ଲାଗଲେ ହେନ୍ତା ହିଁ ଲାଗ୍ସି ଛୁଆମାନଙ୍କୁ। ହେତି ଲେମ୍ବୁ ଟିକେ ଦେଇ ଦେଇଥିଲି ପଖାଲ୍ ଥି, ତାର୍ ମୁହଁକେ ଭଲ୍ ଲାଗ୍ବା ବୋଲି। ଟିକେ ହେଇଗଲା, ଦେଖୁନ୍ ଶାଗ୍ ପୁରା କେତେ ଥିଲା ଆଉ କେତେ ଟିକେ ହେଇଗଲା, ଏନ୍ତା ହେସି। ଆଉ ଇଟା ପଖାଲ୍ରେ ବାବୁକେ ନୁନ୍ ଲେମ୍ବୁ ଟିକେ ଦେଇ ଦେଇଥିଲି, ଦହି ନାଇଁ ଦେଇନ, ଫିର୍ କଫ ହେଇଯିବା ବୋଇଲି ଆଉ ନାଇଁ ଦେଲି। ଗରମ ପଖାଲ୍ ତାର୍ ଲାଗି କରିଦେଇଥିଲି ଏଇଟା। ଆଉ ବାଇଗନ୍ ଦେଖୁନ୍ କେନ୍ତା ଗୋଲ୍ ଗୋଲ୍ କରି ଭାଜୁଛେଁ। ବାବୁକେ ଏନ୍ତା ବାଇଗନ୍ ଭଜା ବହୁତ ଭଲ୍ ଲାଗ୍ସି। ଆଉ କିଛି ନାଇଁ ଖୋଜି, ଏନ୍ତା ବାଇଗନ୍ ଭଜା ତାହାକେ ଭଲ୍ ଲାଗ୍ସି। ତାର୍ ଫେଭରାଇଟ୍ ହଉଛେ ଦାଏଲ୍, ଖଟା ଆଉ ବାଇଗନ୍ ଭଜା, ଆଲୁ ଭର୍ତ୍ତା। ଆଉ ଏଇଟା ଦେଖୁନ୍, ଖଟା ହେଇଛେ ଏଇଟା। ଏଇଟା ବାବୁର ଫେଭରାଇଟ୍ ଜିନିଷ୍ ମାନେ ସବୁ ମୁଇଁ ବନେଇଥିଲି। ଖଟା, ଭାତ୍ ଆଉ ଏଇଟା ବାଇଗନ୍ ଭଜା। ତ ଏଇଟା ଶନିବାର ଦିନର ଭିଡିଓ ସରଲା। ଆଉ ତାପରେ ଏଇଟା ରବିବାର ଦିନର ଭିଡିଓ ଏ। କାଁ କରବି, ଭିଡିଓ ଟିକେ କରିଦେଇ ନା ପାରୁଥାଇ, ତ ଲେଟ୍ ହେଇଯାଇଛି। ଆଉ ଆମର୍ ଶିବାଂଶର ପୁରା ଷ୍ଟାଇଲ୍ ଦେଖୁନ୍। ଆଉ ତାର୍ ଭାଇ ସାଙ୍ଗେ ବି ଟିକେ ଏଇଟା ଖେଲୁଥିଲା। ଆଉ ବାବୁ ବି ବଢ଼ିଆ ଖେଲି ଜାନଲାନ ତାର୍ ସାଙ୍ଗେ ଏଥର। ଆଉ ଟିକେ ଟିକେ ବସୁଛି ଏଥର, 5 ମାସ ହେଇଗଲାନ। ହେଲେ ଟିକେ ଟିକେ ବସଉଛୁଁ, ତାର୍ ଅଭ୍ୟାସ ହେବା ବୋଲି ବାବୁକେ। ଦେଖୁନ୍ ଦୁଇ ଭାଇ କେନ୍ତା ମସ୍ତ ଖେଲୁଛନ୍ ଯେ। ସଣ୍ଡେ ଦିନ ତାହାକେ ଏଇଟା ହସ୍ପିଟାଲ ନେଇଥିଲି ଟିକେ, ବାବୁକେ ଭଲ୍ ନାଇଁ ଲାଗଲା ଯେ। ଦୁଇ ଛୁଆକେ ଜର୍ ହଉଥିଲା, ତ ଦୁଇ ଜଣକୁ ଟିକେ ହସ୍ପିଟାଲ ନେଇଥିଲୁ। ତାପରେ ଏଇଟା ଘିନି ଆଇଥିଲୁ ନାସ୍ତା, ନାଇଁ ବନେଇନ ସଣ୍ଡେ ଦିନ। ଆଉ ଏଇଟା ରନ୍ଧାବଢ଼ା ଷ୍ଟାର୍ଟ। ବାବୁ ଏଇଟା ଚିଙ୍ଗରି ଖାଇମି କହେଲା, କାହିଁର୍ ଖାଏତା, କିଛି ନାଇଁ ଖାଇ। ତ ଏଇଟା ଚିଙ୍ଗରି ଭାଜୁଛେଁ ଏଇଟା। ଆଉ ଏଥି ସୁରସୋ ବଟା ଟିକେ ଆଉ ଜିରା ବଟା ବି ବଟା ହେଇଥିଲା, ଦୁଇଟା ବଟା ହେଇଥିଲା, ଟିକେ ଟିକେ ଦୁଇଟା ଦିଆ ହେଇଛି ଏଥି। ପହେଲା ତେଲରେ ହେଟା ଚିଙ୍ଗରିକେ ହେଟା ଭାଜିଦେଲି, ତାପରେ ଏଇଟା ମସଲା କଷୁଛେଁ। ସୁରସୋ ତେଲରେ କଲେ ନନଭେଜ୍ ଭଲ୍ ଲାଗ୍ସି। ତ ସୁରସୋ ତେଲ୍ ଥି ଆମେ ସବୁ ରାନ୍ଧସୁଁ, ଖାଲି ରିଫାଇନ୍ ତେଲରେ ଏନ୍ତା ଛନାଛନି କରସୁଁ, ନାଇହେଲେ ଅଲିଭ୍ ଅଏଲ୍ରେ। ତ ଏଇଟା ତେଲ୍ ହେଇଗଲା, ପିଆଜ ହେଇଗଲା, ତାପରେ ଏଇଟା ମସଲା କଷା ହେଇଗଲା। ସୁରସୋ ବଟା ବି ଟିକେ ଦେମା। ଏଇଟା ଇହାଦେ ଜିରା ବଟା, ପିଆଜ ଏଟା ସବୁ ଟିକେ ଦେଇକିରି ଭଲସେ ଟିକେ କଷି ଦଉଛେଁ, ପିଆଜ ସାଙ୍ଗେ ମେଲ୍ଟ ହେଇଯିବା ଯେନ୍ତା। ତାପରେ ସୁରସୋ ବଟା ଏଦେ ଦିଆହେଲା ଏଦେ ଟିକେ। ତାପରେ ଏଇଟା ଆମର୍ ଚିଙ୍ଗରି ତରକାରୀ ହେଇଗଲା। ତାପରେ ଛୋଟ ଛୋଟ ମାଛ ବି ଆନିଥିଲା, ଛୋଟ ମାଛ ବି ଏଇଟା କରିଦେମି। ଇହାଦେ କଢ଼େଇ ବସଲେ, ତେଲ୍ ବସାଲା, ସୁରସୋ ତେଲ୍ ଦେଇଦେମା ଆଉ ମାଛକେ ଭଲସେ ଟିକେ ଛାନିଦେମା। ନୁନ୍ ଟିକେ, ହଳଦୀ ଟିକେ ତେଲରେ ପକେଇଦେବେ, ତ ତାପରେ ମାଛକେ ଦେଇଦେବେ। ଦେଖୁନ୍, ଏଦେ ମାଛକେ ଦିଆହେଲା। ତାପରେ ଲାଲ୍ କରି ଭାଜିଦେବେ, ପୁରା କଡ଼କ କଡ଼କ କରି। ପୁରା ଲାଲ୍ ଲାଲ୍ କରି ଭାଜଲେ ଭଲ୍ ଲାଗ୍ସି ମାଛକେ। ଆଉ ସୋଜ୍ ବି ପୁରଗିଲେ ବି ଭଲ୍ ଲାଗ୍ସି। ଆଉ ଏଥି ମୁଇଁ କାଣା କହେସନ୍ କି କଡି ଟିକେ ବି ଦେଇ ଦେଇଛେଁ। କଡି ଟିକେ ଲାଲ୍ କରି ଭାଜି କରି ବି ମାଛରେ ଦେଇ ଦେଇଛେଁ। ଦୁଇଟା ଲାଲ୍ କରି ଭାଜି ଦେବେ, କଡିକେ ବି ଆଉ ମାଛ ବି। ଆଉ ତାପରେ ହେଟା ସବୁ ମସଲା ମାନେ, ଲାଲ୍ ମିର୍ଚ, କଲର୍ ମିର୍ଚ, ହଲ୍ଦି, ଏଟା ସବୁ ଦେଇକରି ପାତଲଘଟା ଆଉ ସୁରସୋ ବଟା ଦେଇକରି ଏଟା ତାପରେ ହେଇଗଲେ ଚଟନି ପତର୍ ଦେଇଦେମା। ତାପରେ ରେଡି ହେଇଗଲା ଆମର୍ ମାଛ, ଛୋଟ୍ ମାଛ। ତାପରେ ଏଇଟା ହେଇଥିଲା ଆମର ଚିଙ୍ଗରି ତରକାରୀ ଆଉ ଛୋଟ୍ ମାଛ, ଏଇଟା ହେଇଗଲା ଦୁଇଟା। ତାପରେ ବହଲ୍ କଡ଼ୁ ମିଲଲାନ ଏଥର ବଜାରକେ ଆସଲାନ, ତ ଏଇଟା ମୁଇଁ ସିଝେଇ ଦେଇଛେଁ ଟିକେ। ଏଇଟା ଖାଲି ଏଇଟାକେ ବରି ଦେଲେ ବି ଭଲ୍ ଲାଗ୍ସି, ହେଲେ ବରି ଦେଲେ ମୁଇଁ ନାଇଁ ଖାଏ, ତ ପିଆଜ ଟିକେ ଦେଇଥିଲି ଏଇଟା ଆଉ ବନେଇଛେଁ। ଏଦି ହେଇଗଲା ଦେଖୁନ୍। ବହଲ୍ କଡ଼ୁ ଇହାଦେ ନୂଆ ନୂଆ, ସବୁ ନୂଆ ନୂଆ ଭଲ୍ ଲାଗ୍ବା, ପଛେ ଆଉ ଭଲ୍ ନାଇଁ ଲାଗେ। ଆଉ ଝୁନଗା ଦେଲ୍ ହେଇଥିଲା ଏଟା, ମାମୁଁ ଘରେ ଝୁନଗା ଦେଲ୍ ଜଗାସନ୍ କିନି, ବେଲେ ହେଟା ବନେଇଥିଲୁ, ଭଲ୍ ଲାଗୁଥିଲା। ଦେଖୁନ୍, ଏଟା ମୋର୍ ମାମୁଁ ଘରେ ଝୁନଗା ଦେଲ୍ ଜଗେଇଛନ୍, ସରି, ଝୁନଗା ଜଗେଇଛନ୍, ତ ଦେଲ୍ ହେଇଥିଲା ଏଇଟା, ବହୁତ ବଢ଼ିଆ ଲାଗୁଥିଲା। ଲଞ୍ଚ କରି କୁରା ସାରଲୁ। ଏଇଟା ରାତିର ଲାଗି ଏଇଟା ମୁଇଁ ଏଇଟା ରାବଡ଼ି ବନେଇଥିଲି, ବାବୁର ମୁହଁକେ ଭଲ୍ ଲାଗ୍ବା ବୋଲି। ତ ମାମୁଁ ଘରେ ଗୁରସ୍ ପୁରା ବହୁତଟେ ଦେଇଥିଲେ, ତ ଏଇଟା ରାବଡ଼ି ବନେଇଥିଲି, ବହୁତ ଟେଷ୍ଟି ଲାଗୁଥିଲା ରାବଡ଼ି। ଆଉ ଏଇଟା ଡିନରରେ ହେଇଥିଲା ରୁଟି ଆଉ କୋବି ଭଜା କରିଥିଲି। ରାବଡ଼ି ନା ପୁରା ତେଲ୍ ଭଲ୍, ସରି, ଗୁରସ୍ ଭଲସେ ମାରିଦେବେ। ତାପରେ ଟିକେ ଆମର୍ ମିଲ୍କ ପାଉଡ଼ର ଦେଇଦେବେ, ବହୁତ ଟେଷ୍ଟ ଲାଗ୍ବା। ତାପରେ ଏଇଟା ଦେଖୁନ୍, ଆମର୍ ଫୁଲକୋବି ଭଜା ହେଇଥିଲା, ଫୁଲକୋବି ଆଉ ପିଆଜ, ଆଲୁ ଭଜା ଆଉ ରୁଟି ହେଇଥିଲା ଡିନରରେ। ତ ସଣ୍ଡେ ଦିନ ମୋର୍ ମାମୁଁର ବିହାଘର ବି ଥିଲା, ମୋର୍ ମାଇଁର ଭାଇର, ତ ଆମେ ସଭେ କିଏ ଯାଇ ନା ପାରି। ତ ମୁଇଁ ଆପଣମାନଙ୍କୁ ଇଟା ଫଟୋ ପଠଉଛେଁ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରବାଟା ନାଇଁ ଭୁଲବେ। ଆଉ ଇ ନୂଆ ବିହା ହେଇଛନ୍ ମୋର୍ ମାଇଁ ମାମୁଁକେ ଆଶୀର୍ବାଦ କରୁନ୍, ତାଙ୍କର୍ ବୈବାହିକ ଜୀବନ ପୁରା ସୁଖମୟ ହଉ ଆଉ ବହୁତ ଭଲ୍ଟେ ଆନ୍ ମାମୁଁ। ବାବୁକେ ଭଲ୍ ନାଇଁ ଲାଗୁଥାଇ, ସେଥିର୍ଲାଗି ଆମେ ଯାଇ ନା ପାରଲୁ। କାଁ କରବେ, ଖରା ବି ବହୁତ ହେଇ ବସଲାନ। ତ ଠିକ୍ ଅଛି, ରଖୁଛେଁ। Good night, bye.